ବଛର ବଛର ଧରି ଖାଲି ପଡ଼ିଛେ ଡାକ୍ତର ପଦବୀ। ଆୟୁଷ ଡାକ୍ତରଙ୍କର ଭରସାନେ ଚାଲିଛେ ହସ୍ପିଟାଲ। ଜରୁରୀ ସେବା ପାଇବାନୁ ବଞ୍ଚିତ ହେଉଛନ୍ ରୋଗୀ। ନାଇଁ ମିଲବା ଚିକିତ୍ସା, ଇଲାକାର ଲୁକେ ହଇରାଣ ହେଉଛନ୍। ସମକର ଗୁଟେ ପ୍ରଶ୍ନ, ହସ୍ପିଟାଲକେ କେବେ ଆସବେ ଡାକ୍ତର? ବଛର ବଛର ଧରି ଖାଲି ପଡ଼ିଛେ ଡାକ୍ତର ପଦବୀ। ଆୟୁଷ ଡାକ୍ତରଙ୍କର ଭରସାନେ ଚାଲିଛେ ହସ୍ପିଟାଲ। ଜରୁରୀ ସେବା ପାଇବାନୁ ବଞ୍ଚିତ ହେଉଛନ୍ ରୋଗୀ। ନାଇଁ ମିଲବା ଚିକିତ୍ସା, ଇଲାକାର ଲୁକେ ହଇରାଣ। ଦରକାର ଅଛେ 12 ଜଣ ଡାକ୍ତର, ହେଲେ ଇହାଦେ ଅଛନ୍ ମାତର ତିନ୍ ଜଣ। ଇମାନଙ୍କର ଭିତରୁ ଦୁଇ ଜଣ ଛୁଟିନେ ଅଛନ୍, ଆର୍ ଜଣେ ଡାକ୍ତରଙ୍କର ଭରସାନେ ଚାଲିଛେ ହସ୍ପିଟାଲ। ଏଟା ହଉଛେ ବଲାଙ୍ଗୀର ଜିଲ୍ଲା ସଇଁତଲା ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରର ଚିକିତ୍ସା ସେବାର ଅସଲିୟତ। ବଛର ବଛର ଧରି ହସ୍ପିଟାଲନେ ଏନ୍ତା ସ୍ଥିତି ଲାଗି ରହିଛେ। ଠିକ୍ ସମୟନେ ଚିକିତ୍ସା ନାଇଁ ପାଏବା ରୋଗୀ। ଇ ଡାକ୍ତରଖାନା ଅଧୀନରେ 22ଟା ପଞ୍ଚାୟତର ହଜାର ହଜାର ଲୋକ୍ ନିର୍ଭର କରିଥିସନ୍। ସ୍ଥିତି ଏନ୍ତା ହେଲାନ ଯେ ଜରୁରୀ ସେବା ଭିଲ୍ ମିଲି ନାଇଁ ପାରବା। ଲୁକେ ବାଧ୍ୟ ହେଇକିନା 50 କିଲୋମିଟର ଦୂର ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜକେ ଯାଉଛନ୍। ଆଉ ଯେତେବେଲେ ବି ଆପଣ ଆସବେ, ଦେଖିବେ ଯେ ସଦାବେଲେ ଷ୍ଟାଫ୍ର କମି। କେତେବେଲେ ଡକ୍ଟର ନାଇଁ ତ କେତେବେଲେ ନର୍ସ ନାଇଁ ତ କେତେବେଲେ ଆଟେଣ୍ଡାଣ୍ଟ ନାଇଁ। ଦେଖୁନ୍, ଟୋଟାଲ 12ଟା ପୋଷ୍ଟ ଅଛେ ଇନେ ଡକ୍ଟରଙ୍କର, MBBS doctor ସ୍ପେଶାଲିଷ୍ଟମାନଙ୍କର। ବର୍ତ୍ତମାନ କିନ୍ତୁ ପୋଷ୍ଟିଂରେ ଅଛନ୍ ତିନିଟା ଡକ୍ଟର। ବିଗତ ଦିନ ହେଲା ତାଙ୍କର ଗୋଟେ ଟ୍ରେନିଂ ଲାଗି ସେ ଯାଇଛନ୍ ଛୁଟିରେ, ମାସେ 1.5 ମାସ ଉପରେ ହେଇଗଲା ନାୟକ ଆଜ୍ଞା। ଆଉ ବାକି ରହେଲା ଏଡ଼େ ବଡ଼ ହସ୍ପିଟାଲ, 35 କିଲୋମିଟର ରେଡ଼ିୟସ୍ ଭିତରେ ଟିକ୍ରାପଡ଼ାନୁ ଆରମ୍ଭ କରି କରି ଇଆଡ଼େ ଆମର ବେଲଗାଁ ଫେଲଗାଁ, କଳାହାଣ୍ଡିନୁ ଲୋକ ଆସୁଛନ୍ ଇନକେ। ଆଉ ଏତ୍କି ଲୋକ ଆସ୍ଲା ପରେ ଇନେ ଲୋକ ଯେତେବେଲେ ଡକ୍ଟର ନାଇଁ ପାଉଛନ୍, ଲୋକ ହଇରାଣ ହେଇକରି ବହୁତ ଯାଉଛନ୍। ଆଉ ଏଇ ହସ୍ପିଟାଲଟା, ଏଡ଼େ ବଡ଼ ହସ୍ପିଟାଲଟା ଆୟୁଷମାନଙ୍କର ଭରସାରେ ଚାଲିଛେ। ଜନମ ଛୁଆ ଚାଇଲ୍ଡ ସ୍ପେଶାଲିଷ୍ଟ ଆସିଲେ, ମାନେ ଚାଇଲ୍ଡ ପ୍ରୋବ୍ଲେମ୍ ଆସିଲେ ବି ଆୟୁଷ ଦେଖୁଛେ, ଗାଇନିକ୍ ପ୍ରୋବ୍ଲେମ୍ ଆସିଲେ ବି ଆୟୁଷ ଦେଖୁଛେ, ବଡ଼ ହାର୍ଟ ଷ୍ଟ୍ରୋକ୍ ପେସେଣ୍ଟ ଆସିଲେ ବି ଆୟୁଷ ଦେଖୁଛେ, ଯେନ୍ ପ୍ରକାର ପେସେଣ୍ଟ ଆସିଲେ ବି ସେ ଆୟୁଷ ଦେଖୁଛେ। ଏଟା ନିହାତି ରୂପରେ ଦୁର୍ଭାଗ୍ୟପୂର୍ଣ୍ଣ। ସ୍ୱାସ୍ଥ୍ୟ ହେଉଛି ମଣିଷର ସବୁଠୁ ଗୁରୁତ୍ୱପୂର୍ଣ୍ଣ ସମ୍ପଦ ଏବଂ ସ୍ୱାସ୍ଥ୍ୟକୁ ସରକାର ସବୁବେଳେ ଗୁରୁତ୍ୱ ଦେବାର କଥା କହୁଛନ୍, କିନ୍ତୁ ଦୁର୍ଭାଗ୍ୟର କଥା ଯେ ସଇଁତଲା ଡାକ୍ତରଖାନାରେ ଦୀର୍ଘ ବର୍ଷ ଧରିକରି ଡାକ୍ତର ଅଭାବ। ସଇଁତଲା ବ୍ଲକ ଦାଦନ ପ୍ରବଣ ଇଲାକା ହେଇଥିବାର ବେଲକେ ଲୋକମାନଙ୍କର ଆର୍ଥିକ ସଙ୍କଟ ଲାଗି ରହିଥିସି। ଆର୍ ଇ ସମୟନେ ପାଖେ ଭଲ୍ ଚିକିତ୍ସା ନାଇଁ ମିଲବାନୁ ଜହ ହଇରାଣ ହେଉଛନ୍। ଖାଲି ଏତ୍କି ନୁହେଁସେ, ଡାକ୍ତରଖାନାରେ ମିଲୁଥିବାର ମାହାଲିଆ ଖାଦ୍ୟକେ ବାହାରେ ବିକୁଥିବାର ଲେଖେ ସାଂଘାତିକ ଅଭିଯୋଗ କରିଛନ୍ ଲୁକେ। ସରକାରଙ୍କର ଆଡୁ ଡାକ୍ତରଖାନାଥି ଯୁଗେଇ ଦଉଥିବାର ସେବା ଭିଲ୍ ରୋଗୀ ପାଇ ନାଇଁ ପାରବା, ଯାହାକେ ନେଇକରି ଅସନ୍ତୋଷ ବଢ଼ବାକେ ଲାଗିଛେ। ଆଏବାର ଦିନେ ଉପରେ ପଦକ୍ଷେପ ନାଇଁ ନେଲେ ଆନ୍ଦୋଳନ କରବାକେ ଚେତାବନୀ ଦେଇଛନ୍। ଆଗରୁ ତିନି ଜଣ ଏଡହକ୍ରେ ଜଏନ୍ କଲେ, ଆଉଟ ଜଣେ ଖାଲି ବର୍ଷା ମ୍ୟାଡ଼ାମ୍ ଅଛନ୍, ଆଉ ଦୁଇ ଜଣ ତାଙ୍କର ସେଲ୍ଫ ରେଜିଗ୍ନେସନ୍ ଦେଇଥିଲେ। ନମ୍ବର ୱାନ୍, ଆମେ ତାର୍ ମ୍ୟାଟର୍ରେ ରେଜିଗ୍ନେସନ୍ ଦେଲା ପରେ ଜଣେଇଥିଲୁ ସିଡିଏମ୍ଓ ସାର୍କେ, ହେଲା। ସେନେ ପୋଷ୍ଟିଂ ଦେବାର କଥା। କରେଣ୍ଟଲି ଆରାଉଣ୍ଡ 10-15 ଦିନ ଆଗରୁ ଗୋଟେ ଲେଟର୍ଟେ ବି କରାହେଇଛେ କି ଆମର ସେ ଯେନ୍ ଦୁଇ ଜଣ ଛାଡ଼ଲା ପରେ, ଯେହେତୁ ଡକ୍ଟର ନାୟକ ବି ତାଙ୍କର ପର୍ସନାଲ୍ ପ୍ରୋବ୍ଲେମ୍ ଲାଗି ମାସେ ଛୁଟି ଯାଇଥିଲେ, ହୋପ୍ ସୋ ସେ ଏଇ ଭିତରେ ଜଏନ୍ କରିବେ, ତାଙ୍କର ମାସେ ଅଲରେଡ଼ି ହେଇଗଲାନ। ଆଉ ତାର ଏଗେନଷ୍ଟରେ ପୋଷ୍ଟିଂ ଦେବାର୍ ଲାଗି। ତ ମୁଇଁ ଆକ୍ଚୁଆଲି ସେ ଟାଇମ୍ରେ ସିଡିଏମ୍ଓ ସାର୍ ନେଇକି ମହନ୍ତ ସାର୍ ସାଙ୍ଗେ ସେ ମ୍ୟାଟର୍ରେ ଡିସ୍କସନ୍ କରିଥିଲି। ସେ ବୋଇଲେ ପିଏଚସି ଆଡୁ ନେଇକି କାମଟି ମ୍ୟାନେଜ୍ କରୁଛୁଁ, ଆମେ ଏଟ୍ the earliest ଯେନ୍ତା ହେଲେ ଡେପୁଟେସନ୍ କରବାର ବ୍ୟବସ୍ଥା କରମୁ ବୋଲି। ବୋଇଲେ ତାର ଏଗେନଷ୍ଟରେ ସେମାନେ hope so by this end of this month, ବୋଇଲେ ଆଜି 27 ହେଲା, କାଲି ସୁଦ୍ଧା ଯାହା ଡିସିଜନ୍ ନେଇକରି ଯାହାକି ଡେପୁଟେସନ୍ ଦେବାର କଥା, କିନ୍ତୁ ନି ଦେଲେ ଆମର ଟିକେ ଅବ୍ୟବସ୍ଥା ହଉଛେ ଆର୍ ପ୍ରୋବ୍ଲେମ୍ ବି ବହୁତ ହଉଛେ। ଆର୍ ସାର୍, ମେଡିସିନଟା କେନ୍ କେନ୍ଟା ଆଭେଲେବଲ୍ ରହୁଛେ? ଆପଣ ଶୁନବାର୍ ମିଲୁଛେ ଯେ ଡକ୍ଟର ମାନେ ଗଭର୍ନମେଣ୍ଟ ଏକା କମ୍ ପ୍ରିଫର କରୁଛନ୍, ବାହାରଟା ଜ୍ୟାଦା ପ୍ରିଫର କରୁଛନ୍। କେନ୍ ଡାକ୍ତର ଆଜ୍ଞା, ମତେ ନାଁ କହ। ନା, ନା, ମ୍ୟାକ୍ସିମମ୍ ଡାକ୍ତର ଯେନ୍ ମାନେ ଆଭେଲେବଲ୍ ଅଛନ୍। ନାଇଁ, ମ୍ୟାକ୍ସିମମ୍ ଡାକ୍ତର ମତେ ନାଁ କହ। ଯେନ୍ ମାନେ ବି ବସୁଛନ୍, ବାହାରଟାକେ ଏକା ପ୍ରିଫର କରୁଛନ୍। କାଲି ପରଦିନ ଗୋଟେ ପେସେଣ୍ଟ ଝାଡ଼ା ବି ହଉଥିଲେ, ତାକୁ ବି ବାହାରଟାକେ ଲେଖିଦେଇଛେ। ନାଇଁ, ସେ କଥା ମୁଇଁ ଯଦି ନାଁ କହିଲେ ପଚରି ଦେବି, କିନ୍ତୁ ଜନୌଷଧିର ଯାହା ଯାଉଛେ ସବୁ ଆମର ଲିଷ୍ଟ ଅଛେ, ଆପଣ ସେଟା ନିଜେ ବି ଦେଖିପାରବେ। ଆର୍ ଅଲମୋଷ୍ଟ ମୋର୍ ଯେ ଯେତ୍କି ଜାନତେ ନଉଛନ୍, ଯଦି କିଏ ଯଦି ବାହାରୁ ଲେଖିଥିଲେ ସ୍ପେସିଫିକ୍ କାଣା ପ୍ରୋବ୍ଲେମ୍ ଥିଲା, ମତେ କହିଲେ ମୁଁ ପୁରା ଏନକ୍ୱାରି କରିଦେବି। ଶୁନଲେ ତ କାଣା କହୁଛନ୍ ବାବୁ ଜନକ? ହସ୍ପିଟାଲର ଅବ୍ୟବସ୍ଥାକେ ମାନବାକେ ନାରାଜ, ଲୋକଙ୍କର ସ୍ୱାସ୍ଥ୍ୟ ସେବାକେ ଭୁଲି ଯାଉଛନ୍ ହସ୍ପିଟାଲ ଅଧିକାରୀ। ଆର୍ କେତେ ଦିନ ହଇରାଣ ହେବେ ଇଲାକାର ରୋଗୀ? ପଡ଼ବା କେଁ ଜିଲ୍ଲା ପ୍ରଶାସନର ନଜର? ଟିଟଲାଗଡ଼ନୁ ଅଜିତ ସାହୁଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।